Hello guys, welcome back to my vlog. ଆଜକା ସଣ୍ଡେ ଏ, ଛୁଟି ଏ, ଆଉ ତାର୍ ସାଙ୍ଗେ ଆଜକା ଦାରିଙ୍ଗବାଡ଼ି ନେ ଶୀତ ମହୋତ୍ସବ ହଉଛେ। ତ ଶୀତ ମହୋତ୍ସବ ଆଜି ଯେହେତୁ ହଉଛେ, ତ ମୁଇଁ ଭାବଲି ଟିକେ ଦେଖି ଆସବି, ଆଜକା ଯିବି ସେନେକେ। ତ ତାର୍ ଆଘନୁ ମୁଇଁ ଭାବଲି କି ମୋର୍ ରୁମ୍ଟା ଏତେ କଚରା ପଡ଼ିଛେ, ତ ତାକେ ଟିକେ ସଫା ସୁତରା କରିଦେବି। ଆଉ ଯାହା କପଡ଼ା ସବୁ ଇଆଡ଼େ ସିଆଡ଼େ ପକେଇଛେଁ ସପ୍ତାହେ ଯାକ, ତାକେ ଫେର୍ ଟିକେ ରିଆରେଞ୍ଜ କରିକି ଯେନେ ରଖବାର୍ କଥା ସେନେ ରଖି ଦେଇକରା ମୁଇଁ ଆଜକା ଯିବି କହିକରା ଭାବଲି। ଆଜି ସକାଲୁ ଉଠଲି ଆଉ ଏଟା ସବୁ ସଜାସଜି କରୁଥିଲି। ଏଟା ସଜାବାର୍ କେତେ ଘଣ୍ଟେ ଲାଗିଗଲା। ତାର୍ ପରେ ମୁଇଁ ଯାଇକରା ଗାଧଲି ବୁଡ଼ଲି, ତାନୁ ରାନ୍ଧବାର୍ ବି ଥିଲା, ତ ସେଥିର୍ଲାଗି ଏଟା ସଜାସଜି ଟିକେ ଭଲସେ କରଛେଁ। ଯେନ୍ କପଡ଼ା ମାନେ ସବୁ ଆଉ ଦରକାର୍ ନାଇନ ଏଖେନ୍ ପିନ୍ଧବାର୍ ଲାଗି, ସେଗୁରାକେ ସବୁ ମୁଇଁ ଏଟା ଭରି ଦଉଛେଁ ଭିତରେ, ତାକି ଟିକେ ଭିଡ଼୍ କମ୍ ହେବା, ପୁରା ଜାଗାଟା ଫୁଲ୍ ହେଇଯାଉଛେ। ତ ଶୀତ ମହୋତ୍ସବ ଦାରିଙ୍ଗବାଡ଼ିରେ ସବୁ ବର୍ଷ ହେସି ଏଟା ଜାନୁଆରୀ ମାସେ। ତ ଏଇ ମାସେ ବି ଜାନୁଆରୀ ମାସେ ହେସି, ଠିକ୍ ଇ ଟାଇମ୍ ଦିନ ହେସି, ମକର ସଂକ୍ରାନ୍ତି ପାଖାପାଖି। ଆଉ ଆଜକା ଛେରଛେରା ବି ଏ, ଆମର୍ ଆଡ଼େ ମନାସନ୍ ସେଟା, ଇଆଡ଼େ ତ ମନାବାର୍ ନାଇଁ ସେମିତି କିଛି। ତ ଗାଁ ନେ ଥିଲେ ସବୁ ଛୁଆମାନେ ସବୁ ଛେରଛେରା ମାଗି ଯାଏସନ୍। ଆମର୍ ଯେହେତୁ ୱେଷ୍ଟର୍ଣ୍ଣ ଓଡ଼ିଶାରେ ଏଇଟା ଟିକେ ଫେମସ୍ ଏ, ଇଆଡ଼େ ଏନ୍ତା କିଛି ନାଇଁ ହୁଏ। ତ ଆମେ ବି ସାନ୍ ଥିଲୁ ବୋଲେ ସେନ୍ତା ଯାଉଥିଲୁ, ତାନୁ ଭୁଜି କରୁଥିଲୁ ସାଙ୍ଗମାନେ ମିଶିକରି, ସେଟା ଗୁଟେ ଅଲଗା ଖୁସି ଲାଗୁଥିଲା। ଆଉ ଏଖେନ୍ ତ ସବୁ ସେ ସବୁ ହେବାର୍ ନି, କିଛି କଥା ନାଇଁ। ତ ଯେନେ ଯେନ୍ତା ଅଛୁଁ ସେନ୍ତା ହିଁ ତ ରହିକେ ଲାଗ୍ବା ଆକ୍ଚୁଆଲି। ତ ଏଇଟା ଫେର୍ ମୋର୍ ଟେବୁଲ୍ଟା, ଏଇଟା ଟିକେ ଖାନା ପିନା ଏଥି ସବୁ ରଖିଥିସି, ମୋର୍ ମିକ୍ସଚର୍, ବିସ୍କୁଟ୍, ମୁଢ଼ି। ତ ଏଇଟା ବି ବେଶୀ ପଡ଼ିଥିସି, ମାନେ ଅବସ୍ଥା ପଡ଼ିଥିସି, ତାକେ ବି ଟିକେ ସଫା କଲି। ଯେନ୍ କଚରା ମାନେ ଥିଲା ତାକେ ଫେର୍ ଫେକ୍ଲି। ଆଉ ହେଟେ କପଡ଼ା ଯେନ୍ ଦେଇଛେଁ ହେଟାକେ ଝାଡ଼ିଦେଲି। ଆଉ ରନ୍ଧା ବଢ଼ା ମୁଇଁ କରବାର୍ ଲାଗି ଦାଏଲ୍ ଆଉ ଭାତ୍ ବସେଇ ଦେଇଛେଁ ହେନେକେ। ତାନୁ ଆଜକା ଟିକେ ଭାବୁଥିଲି କି ଦହି ବାଇଗନ୍ କରବି କହିକରା। ଆକ୍ଚୁଆଲି ମୁଇଁ ଆଗରୁ ଦହି ବାଇଗନ୍ ନି ଖାଉଥାଇ, ବାକି ଇଠାନେ ଆସ୍ଲା ପରେ ସଭେ ଥରେ ଖାଇ ଦେଖଲି ଯେ ବଢ଼ିଆ ଲାଗଲା, ତ ଭାବଲି ମୁଇଁ ବି ନିଜେ ଟିକେ କରବି କହିକରା ଭାବଲି ଆଜକା ଟିକେ ନୂଆ ଡିଶ୍, ଆଉ ସେଟା ଭାବିଛେଁ। ତ ଭାତ୍ ଦାଏଲ୍ଟା ହେଇ ସାରଲା କହିଲେ ଗାଧେଇ ଗୁଧା କରି ମୁଇଁ ଯିବି ଆଉ ସେଟା ବନାବି ମାନେ ଦହି ବାଇଗନ୍। ଆଉ ଏଇଟା ତ ମୋର୍ ଜିନିଷ୍ ପତର୍ ସବୁ ସଜେଇ ସୁଜା ସାରଲି। ତାନୁ ଯେନ୍ କଚରା ମାନେ ରହିଯାଇଥିଲା, ଅଲରେଡ଼ି ସେ ମୋର୍ ଡଷ୍ଟବିନ୍ ଥି ବହୁତ ସାରା କଚରା ଭର୍ତ୍ତି ହେଇଯାଇଥିଲା, ତ ତାକେ ବି ଫେକ୍ଲି। ଏଇଟା ତ ଦେଖୁଥିବ, ସବୁ ସଫା ହେଇ ସାରଲା ପରେ ମୋର୍ ବେଡ଼୍। ତାର୍ ପରେ ମତେ ପୁରା ଆରାମ ଲାଗ୍ସି ଯେତେବେଲେ ମୁଇଁ ସବୁ ସଫା କରି ସାରସି, ନାଇହେଲେ କେନ୍ତା କେନ୍ତା ଗୁଟେ ଲାଗୁଥିସି, ବେଶୀ ଟିକେ ମଇଲା ହେଇଯାଇଥିସି ବେଲେ। ତାନୁ ମୁଇଁ ସବୁ ଗଲି ସେନିକେ, ବାଇଗନ୍କେ ଅଲରେଡ଼ି ମୁଇଁ ହଲ୍ଦି ଆଉ ନୁନ୍ ଥି ଏନ୍ତା ସାନି ଦେଇଥିଲି। ତାନୁ ତେଲ୍ ଥି ତାକେ ଫ୍ରାଏ କରବାର୍ ଲାଗି ଛାଡ଼ିଦେଲି। ଫ୍ରାଏ କରି ସାରଲା ପରେ, ତାନୁ ଦହି ଅଲରେଡ଼ି ଆଣିଥିଲି। ହେ ଯେନ୍ ଦହିକେ ଟିକେ ଛୁକ, ଆମର୍ ତ ପରଝି ଦେସନ୍ କହେସନ୍ ନି କେଁ, ତେଲ୍ ଦେଇକରି ହେଥି ପଞ୍ଚ୍ ଫୁଟନ୍ ଆଉ ଶୁଖା ମର୍ଚି ଦେଇକରି ଫାର୍ଷ୍ଟ ତାକେ ପରଝି ଦେବ। ତାନୁ ଯେନ୍ ବାଇଗନ୍କେ ଛନା ହେଇଥିବା, ମାନେ ଭଲସେ ସିଝେଇ କରି ତାକେ ଛାନିଥିବ, ହେତାକେ ନେଇକରି ତାକେ ମିଶେଇଦବ। ହେତ୍କି ତ ହେଇଗଲା। ଆଉ ଏଇଟା ହେଲା ଦହି ବାଇଗନ୍। ଏଇଟା କରି ସାରଲା ପରେ ସନ୍ଧ୍ୟା ବେଲେ ଆମେ ଯାଇଥିଲୁ ସବୁ। ଏଇଟା ହଉଛେ ଦାରିଙ୍ଗବାଡ଼ି ମହୋତ୍ସବ, ଶୀତ ମହୋତ୍ସବ। ଇଥର ଗେଟ୍କେ ବଢ଼ିଆ ସୁନ୍ଦର ସଜେଇଛନ୍, ମାନେ ଲୋକମାନେ ଆସ୍ଲେ ନେ ସେଲ୍ଫି ବି ନଉଛନ୍। ତ ବେଶୀ କିଛି ଷ୍ଟଲ୍ ନି ବସି, ସବୁ ଯେତେ ବି ଗଭର୍ନମେଣ୍ଟର ପ୍ରୋଜେକ୍ଟ ମାନେ ସବୁ ଅଛେ, ସେ ସବୁର ଷ୍ଟଲ୍ ମାନେ ସବୁ ପ୍ରାୟ ବସିଥିଲା। ଆଉ ଖାଇବାର୍ ପିଇବାର୍ ଏନ୍ତା ଷ୍ଟଲ୍ ମାନେ ବସିଥିଲା। ଆଉ ମିଲେଟ୍ସର ବହୁତ ସାରା ଷ୍ଟଲ୍ ବସିଥିଲା। ମିଲେଟ୍ସ ବେଶୀ ଟିକେ ପ୍ରମୋଟ୍ କରୁଛନ୍ ବୋଧେ, ଗଭର୍ନମେଣ୍ଟ ବେଶୀ ପ୍ରମୋଟ୍ କରୁଛେ ସେଟା। ତ ଏ ଯେ ସୁପର ଫୁଡ୍ ହେଇଯାଇଛେ ମିଲେଟ୍ସ। ଆଗରୁ ଲୋକମାନେ ପଚରୁ ନଥିଲେ ସେ ମିଲେଟ୍ସକେ କି ତାର୍ ଚାହିଦା ବି କମି ଯାଉଥିଲା, ଏଖେନ୍ ଫେରି କେଁ ତାର୍ ଚାହିଦା ବଢ଼ି ଯାଇଛେ। ଯେନେ ଦେଖିଲେ ଖାଲି ମିଲେଟ୍ସ, ତିନ୍ ଚାରିଟା ଷ୍ଟଲ୍ ଥିଲା। ଆଉ ତାର୍ ଡିଫରେଣ୍ଟ ଡିଫରେଣ୍ଟ ଡିସେସ୍ ମାନେ ସବୁ ସେନେ ବନେଇ କରି ବିକୁଥିଲେ। ଇଟା ସବୁ ତ ଷ୍ଟଲ୍ ମାନେ ସବୁ। ଇଟା କାଣା PM ଜନମନ ଆଉ କାଣା କାଣା ଏନ୍ତା ଥିଲା ବହୁତ ସାରା। ଆଉ ଆମର୍ ଯେନ୍ ନର୍ମାଲ୍ କହେଲେ ଯେନ୍ତା ଦୁକାନ୍ ମାନେ ଥିସି, ସେ ଷ୍ଟଲ୍ ମାନେ ଏତେ ନି ବସି, ଖାଲି ଜଷ୍ଟ ଛୁଆମାନଙ୍କର କିଛି ଖେଲନା ବସିଥିଲା। ଆଉ ସ୍ୱେଟର୍ ମାନେ ସବୁ କେତେଟା ଦୁଇ ତିନିଟା ଷ୍ଟଲ୍ ବସିଥିଲା। ତ ପ୍ରୋଗ୍ରାମ୍ ମାନେ ସବୁ ହଉଥିଲା। କାଲ୍କା ମଣ୍ଟୁ ଚୁରିଆ ବି ଆସ୍ବା। ଆଏଜ୍କା କିଏ କିଏ ଆସିଥିଲେ, ଡାନ୍ସର୍ ମାନେ, ସିଙ୍ଗର୍ ମାନେ, ବଢ଼ିଆ ବଢ଼ିଆ ପ୍ରୋଗ୍ରାମ୍ ସବୁ ହଉଥିଲା। ଆଉ ଏଇଟା ହଉଛେ ପଶୁପାଳନ, ଆନିମଲ୍ ହଜବେଣ୍ଡ୍ରି ବିଷୟରେ କାଣା ଜଣାଉଥିଲେ ସେଟା, ଟିଭିତେ ସବୁ ଶୋ ଦେଖଉଥିଲେ ଏଟା। କୃଷି ବିଭାଗ କନ୍ଧମାଳ। ତାପରେ ଏଟା ବି ଗୁଟେ ଯେ ଷ୍ଟଲ୍ଟା। Okay, thank you so much. Video ଯଦି ଭଲ୍ ଲାଗ୍ବା, ଲାଇକ୍, କମେଣ୍ଟ ଆଉ ସେୟାର କରିଦେବ। ଆଉ ଏଇଟା ଲାଷ୍ଟରେ ମୁଇଁ ଯାଇକରି ହେନେ ଚାଟ୍ ଖାଇଲି ସେ ଷ୍ଟଲ୍ ଗୁଟେନେ। ଆଉ ଏଇଟା ଲୋକମାନେ ତ ଭିଡ଼ ଥିଲେ, ଅବଭିୟସଲି ବହୁତ ଭିଡ଼, ମାନେ ପାଖର ଆଖର ବହୁତ ଜଣ ଲୋକ ଆଇଥିଲେ।